ସରପଞ୍ଚ ନାଇଁ, ମେମ୍ବର ନାଇଁ, କୌଣସି ସରକାର ନାଇଁ। ଯେନ୍ ସରକାର ଆଇଲେ ବି ଆମକେ ଠକି ଦେଇକି ଧକ୍କା ମାରି ପଲେଇ ଯାଉଛେ। ଆଜ୍ଞା, ଏତ୍କି ବଛର ହେଲା, ମୁଇଁ ବୁଢ଼ୀ ହେଇଗଲି ନା, କେବେ ବି ଇଟା ରାସ୍ତା କରବାର୍ ନାଇଁ କିଛି। ସରପଞ୍ଚ ମେମ୍ବର ଆଉଛେ, ଦେଖୁଛେ, ଭାଗୁଛେ, ଗାଡ଼ି ମଟର ନେଇ ଯାଉଛେ, ଭାସି ଯାଉଛେ। କେନ୍ ବଲବାର୍ ଲୋକ୍ ନାଇଁ ନା, କିଛି ନାଇଁ ନା। ଇଟା କେନ୍ ପୂଜା ଘର ଗୋଟେ କରସୁଁ ବୋଇଲେ ହେଲା ନାଇଁ, ଆର୍ ରାସ୍ତାଘାଟ ଚାଲି ହଉଛେ ନି କିଛି ନାଇଁ। କେନ୍ ଗାଡ଼ି ମଟର ଯାଉଛେ, ମନେ ବି ନାଇଁ ଚାଲି ପାରୁଛେ। ହେନ୍ତା କରି ଗୋଟେ ଏଟା ସରକାର ଆଛେ ବୋଇଲେ କେନ୍ ଲାଗ୍ବା ଇଟା? ଏତେ ଅବସ୍ଥା ଗୋଟେ ଆମେ ଆସା ଯା ହେମୁ, ଏନ୍ତା ଗୁଲଗୁଲା ଆସା ଯା ହେମୁ, ଲୋକର୍ ରାସ୍ତା ମାନକେ, ଲୋକର୍ ଗାଁ ମାନକେ ସରଲି ଯାଉଛେ, ବୁଝଲେ? କେନ୍ତା କାଦୋ ନି ମାଡ଼ବା, ଆମେ ଯେ ପିରି ପିରି ବୁଡ଼ି ଯାଉଛେ, ପିରି ଭାସି ଯାଉଛେ, ଯେନ୍ତା କାଦୋ ହଉଛେ ଯେ। ଇ ରାସ୍ତା ଆଜ୍ଞା, ମୁଇଁ ଛୁଆ ହେଲା ଦିନୁ ଦେଖୁଛେଁ, ଏନ୍ତା ହିଁ କାଦୋ ହଉଛେ। କେତେଟା ସରପଞ୍ଚ ବଦଲି ଗଲେ ନା, ବିଡିଓ କେ ବି ବହୁତ ଥର ଏଇଟା ଦେନୁ ନା କମ୍ପ୍ଲେନ୍, ସମସ୍ତେ ଚୁପ୍ ପଡୁଛନ୍। ଷ୍ଟେସନ୍ ରୋଡ୍ ଅଛେ, ଷ୍ଟେସନ୍ କେ ବି ଲୋକ୍ ଯାଇ ନାଇଁ ପାରବାର୍। ଅନ୍ୟ ଗାଁର ଲୋକ୍ ବି ଯେତେବେଲେ ଟ୍ରେନ୍ ବୁକି ଗଲା ବେଲେ ଏନା ଗାଡ଼ିରେ ସ୍ଲିପ୍ ହଉଛେ, ଯାଇ ନାଇଁ ପାରବାର୍, ହସି ହସି ଯାଉଛନ୍। ନିଜକେ ବି ଖରାପ ଲାଗୁଛେ। ଇଆଡ଼େ ଅଗଷ୍ଟ 15ରେ ଆମର୍ ବାଲସି ସ୍କୁଲରୁ ବି ଇଆଡ଼େ ଯେତେବେଲେ ପତାକା ଉତ୍ତୋଳନ କରୁଥିଲେ, ସେତେବେଲେ ଇନେ ଯେତେବେଲେ କାଦୋ ଥିଲା, ସମସ୍ତେ ହସି ହସି ଗଲେ। ନିଜକେ ପୁରା ଖରାପ ଲାଗୁଛେ ଆଜ୍ଞା। କିଏ ବି ନାଇଁ ଦେଖବାର୍, କିଏ ବି ନାଇଁ ବାହାରିବାର୍। ଆରୁ ସରପଞ୍ଚ କେ ବି କହୁଛୁଁ, ବିଡିଓ କେ ବି କହୁଛୁଁ, କାମ ଗୁଟେ ହୋ, କଂକ୍ରିଟ କାମ ବୋଲି କରି। ଏଇଟା ମତେ ତ ଏଇଟା 63 ବର୍ଷ ହେଇଗଲା। ମୁଇଁ ପିଲାଦିନୁ ଏ ରାସ୍ତାରେ ଦେଖୁଛେ, କେନ୍ ଦିନେ ମାଟି ପଡ଼ୁନି, କେନ୍ ଦିନେ କୌଣସି ଜିନିଷ୍ ପଡ଼ୁନାହିଁ, କେନ୍ ସରପଞ୍ଚ ନାଇଁ, ମେମ୍ବର ନାଇଁ, କୌଣସି ସରକାର ନାଇଁ। ଯେନ୍ ସରକାର ଆଇଲେ ବି ଆମକେ ଠକି ଦେଇକି ଧକ୍କା ମାରି ପଲେଇ ଯାଉଛେ। କେନ୍ କୌଣସି ବିଡିଓ ଫିଡିଓ କୌଣସି ନାଇଁ, କଲେକ୍ଟର ନାଇଁ, କିଏ ନାଇଁ, ଏ ରାସ୍ତାକେ କୌଣସି ଲୋକର ଦୃଷ୍ଟି ପଡ଼ୁନାହିଁ। ଆଉ ତାପରେ ଏଇଟା ହାଇସ୍କୁଲ ଅଛେ, ଆଗକେ ଷ୍ଟେସନ୍ ଅଛେ, ବସ୍ତି ପଞ୍ଚାୟତ ଅଛେ, ଆମେ ବହୁତ ଅସୁବିଧାରେ ପଡ଼ିଛୁଁ। ଏଠାନୁ କରରାଖୁଟା ଦେଇକରି ଆମେ କାଣ୍ଡେଲ ଦେଇକରି ଏଇଟା ପାଷ୍ଟିଗୁଡ଼ି, ଜଲକୋ, ବନିପାଟଣା ଯିବାର ରାସ୍ତା, ଏଇଟା ମେନ୍ ରାସ୍ତା। ଇ ରାସ୍ତାରେ କୌଣସି ଲୋକର ଦୃଷ୍ଟି ପଡ଼ୁନାହିଁ। ବହୁତ ଅସୁବିଧାରେ ଆମେ ଚଲୁଛୁ। କହିଥିଲୁ, ସରପଞ୍ଚ ବି ସେଦିନେ ଆସିକରି ମାଟି ଦୁଇ ତିନି ଟିରି ପକେଇଦେଲେ, ଆରୁ କିଛି ନାଇଁ, ଚୁପଚାପ। ସେ ମାଟିରେ ସବୁ ପାଣି ଜମିଛେ, ଆଠେ ଭାସି ଯାଉଛେ, ଜଙ୍ଗେ ଭାସି ଯାଉଛେ କେନ୍ଠାନେ। କୌଣସି ଛୁଆ ପିଲା ଚାଲି ପାରବାର୍ ନାଇଁ। ଆମେ ବୁଲି କରି ହେନ୍ତେ କରି ବହୁତ ଦୁରିଆ ବୁଲି ବୁଲି ଯାଉଛୁଁ। ସେମାନେ ଆମର କଥା ଶୁଣେ। ଏଥର କାଣା କରମୁ, ସମସ୍ତେ ଯାଇକରି ଇଟା ଆମର କେସିଙ୍ଗା ବ୍ଲକ ଘେରାଉ କରମୁ, ତାପରେ କଲେକ୍ଟର ଅଫିସ ଘେରାଉ କରମୁ। ମୋର୍ ନାଁ କଳ୍ପନା ସାହୁ, କୁକୁଡ଼ମାଲ। ଇ ଘର୍ ଦେଖ, ଇଟା ଇ ରାସ୍ତା। ଆରୁ ଇଟା ସରପଞ୍ଚ, ବିଡିଓ କିଏ ନାଇଁ ଦେଖବାର୍। ଷ୍ଟେସନ୍ ଅଛେ ଆଗକେ, ଆରୁ ଚାଲି ହେବାର୍ ନାଇଁ, କିଛି ନାଇଁ, ଆମେ କେନ୍ତା ରହେମୁ, ଜାଗା ନାଇଁ। ସେ ମାଟି ଦୁଇ ଟ୍ରିପ୍ ଆନଲା ପକେଇଦେଲା, ତ ଅବସ୍ଥା ହେଇଛେ, ଆର୍ ରାସ୍ତା ଚାଲି ନାଇଁ ପାରବାର୍ ଲୋକ୍। ଆଚ୍ଛା।